ଲୋନ୍ ଖରାପ ନାଇଁ ସେ, ଲୋନ୍ ନେଇକରି ଆପଣ ସେ ପଇସାକେ କେନ୍ ଜାଗାରେ ବିନିଯୋଗ କରୁଛନ୍, ସେଟା ହଉଛେ ଇମ୍ପୋର୍ଟାଣ୍ଟ। ଗୁଟେ ଥିସି ଗୁଡ୍ ଲୋନ୍ ଆଉ ଗୁଟେ ଥିସି ବେଡ୍ ଲୋନ୍। ଗୁଡ୍ ଲୋନ୍ କାଣା? ଆପଣ ଋଣ ନେଲେ, ସେଟାକେ ଗୁଟେ ଭଲ୍ ଜାଗାରେ ଇନଭେଷ୍ଟ କଲେ, ସେନୁ କିଛି ଆୟ ଆସଲା। ଯେନ୍ତା କି ଆପଣଙ୍କର ହାଉସିଂ ଲୋନ୍ ହେଲା, ଆପଣ ହାଉସିଂ ଲୋନ୍ ନଉନ୍, ଘର ବନଉନ୍, ସେନୁ ଭଡ଼ାରେ ଲଗାଉନ୍ ସେ ଘରକେ, ସେନୁ କିଛି ଆୟ ଆସୁ, ଆପଣ ରିପେ କରୁନ୍, ସେଟା ହଉଛେ ଗୁଟେ ଏସେଟ୍ ସେ ଆପଣଙ୍କର। ଲୋନ୍ ନଉନ୍, ବ୍ୟାପାରରେ ଲଗାଉନ୍, ବ୍ୟାପାରରୁ କିଛି ଇନକମ୍ ଆସୁଛେ, ଆପଣ ରିପେ କରୁନ୍, ବ୍ୟାପାର ଆଗକେ ବଢ଼ଲା, ସେଟା ହଉଛେ ଆପଣଙ୍କର ଲାଗି ଗୁଟେ ଗୁଡ୍ ଲୋନ୍ ହେ। ବେଡ୍ ଲୋନ୍ କାଣା? ଆଜି ଡେଟ୍ରେ ଆମେ କାଣା କରୁଛୁଁ? ଆମେ ସପିଂ ମଲ୍ ଯାଉଛୁଁ, ଆମର ପାଖେ କ୍ରେଡିଟ୍ କାର୍ଡ ଆଭେଲେବଲ୍ ଅଛି, ଆମେ ସ୍ୱାଇପ୍ କରିଦେଲା କି ପେ କରିଦେଲା ଅନନେସେସରି ଆଇଟମ୍ ଉପରେ, ଯେନ୍ ଆଇଟମ୍ର ଆମକୁ କିଛି ଦରକାର ହିଁ ନାଇଁନ, ସିମ୍ପଲି କିଛି ଅଫର୍ ମିଲୁଛେ ବୋଲି ଆମେ କିଣିଦେଲା। ଯେନ୍ତା କେନ୍ସି ବି ଅନଲାଇନ୍ ୱେବସାଇଟ୍କେ ଆମେ ଦେଖଲା, କିଛି ଅଫର୍ ମିଲୁଛେ, ଆମେ କ୍ରେଡିଟ୍ କାର୍ଡରୁ କିଣିଦେଲା, ଯେନ୍ ଜିନିଷର ଦରକାର ହିଁ ନାଇଁନ, ସେ ଜିନିଷ ହଉଛେ ବେଡ୍ ଲୋନ୍। ଆଉ ଯେନ୍ତା ଆପଣକେ ଜରୁରୀ ନାଇଁନ କାର୍ ଗୁଟେ, ଆପଣ କାର୍ ଲୋନ୍ ନେଇଗଲେ, ଆପଣ ତାର EMI pay କରୁଛନ୍, କିନ୍ତୁ ସେନୁ ଇନକମ୍ ହିଁ କିଛି ନି ଆସବାର୍, ଇଟା ହଉଛେ ବେଡ୍ ଲୋନ୍। ସମସ୍ତଙ୍କୁ ଜାନବାର ଜରୁରୀ ହେ ଯେ ଗୁଡ୍ ଲୋନ୍ କାଣା, ବେଡ୍ ଲୋନ୍ କାଣା। ଇ ଜିନିଷ ଯେତେବେଲେ ଆମେ ଜାନି ପକାମା, ଆମର ଫାଇନାନ୍ସିଆଲ କଣ୍ଡିସନକେ ଆହୁରି ଷ୍ଟେବଲ୍ ଆମେ କରିପାରମା, ଆମର ଫ୍ୟୁଚରକେ ଆହୁରି ଗ୍ରୋଥ୍ କରିପାରମା। ଯେନ୍ ଜିନିଷଟା ମୁଇଁ ଜାନଲି Rich Dad and Poor Dad book, ଗୁଟେ ବହୁତ ବଢ଼ିଆ ବୁକ୍ ହେ ଫାଇନାନ୍ସିଆଲ ଆୱାରନେସ୍ର ଲାଗି। ଆପଣକେ ଯଦି ଇ ଭିଡ଼ିଓ ଭଲ୍ ଲାଗିଛେ, ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍।